ହ୍ୟାଲୋ ଫ୍ରେଣ୍ଡ, ଜୁହାର। ମୁଇଁ ମିତା ପଣ୍ଡସ୍ଟ ଭ୍ଲଗ୍‌କେ ଆପଣଙ୍କୁ ସ୍ୱାଗତ କରୁଛେଁ। ଇହାଦେ ଟାଇମ୍ ହେଇଗଲାନ, 8 ବାଜିଗଲାନ। ଆଉ ଏଇଟା ଇହାଦେ ଭିଡ଼ିଓ ଆରମ୍ଭ କରୁଛେଁ। ଘରର ଏଇଟା କାମ୍ ଧାମ୍ ଟିକେ ସରଲା, ତାପରେ ଏଇଟା ଆସିଲି। ତ ଖରା ବି ବହୁତଟେ ପୁରା ହଉଛେ, ଏଇଟା ବର୍ଷା ପୁରା ବନ୍ଦ କରିଦେଲାନ। ଆର୍ ଚାଷ୍ ବାସ୍ ମାନେ ଯେନ୍ ମାନେ ନିକେ ରୁଆ ବି ହେଟା ସରିଗଲାନ ନିକେ, ପୁରା ପାଏନ୍ ଇହାଦେ ଦରକାର ଅଛେ ଡୁଲି ମାନଙ୍କୁ। ପାଏନ୍ ଟିକେ ଟିକେ ରହିଲେ ଯେ ଗଛଟା ବଢ଼ବା। ସାର୍ ପାଏନ୍ ସବୁ ଦେଇଦେଲେନ। ଆର୍ ଏନ୍ତା ଖରା କଲେ ନିକେ ସେ ଫେପଲେ କରି ପୁରା ଗଛ୍ ପୁରା ଏଇଟା ପାଚଲା ବାଗିନ୍ ହେଇଯାଏସି, ପାଏନ୍ ଯଦି କମିଯିବା ବେଲେ। ତ ଏନ୍ତା କ୍ଷତି ହେଇଗଲାନ। ଯେହେତୁ ଅଷାଢ଼ ମାସ୍ ଯାକର ଏଇଟା ବର୍ଷା ହେଇଛେ ବେଲେ ନିକେ, ଏଇଟା ପୁରା ଇ ଶ୍ରାବଣ ମାସ୍ ଯାକର ପୁରା ବନ୍ଦ କରିଦେଲାନ। ଖରା ପୁରା କେତେଟେ କରୁଛେ ଆର୍ ଗରମ ବି କେତେ ଲାଗୁଛେ, ଯେନ୍ଟା କି ଶ୍ରାବଣ ମାସେ ଝରି ବର୍ଷା କରବାର୍ କଥା। ତ ଚାଲୁନ୍, ଆଜି ଭିଡ଼ିଓରେ କଣ୍ଟିନ୍ୟୁ ରହୁନ୍, ଭଲରୁ ଶେଷ ତକ୍ ଦେଖୁନ୍ ଭିଡ଼ିଓ। ଭିଡ଼ିଓ ଯଦି ଭଲ୍ ଲାଗବା, ଲାଇକ୍ କରବେ, ସେୟାର କରବେ, ଯେନ୍ ମାନେ ନୂଆ ଆଇଥିବେ ସବସ୍କ୍ରାଇବ୍ କରବେ। ଆଜି ଚାଲୁନ୍, ଇହାଦେ ଟିଫିନ୍ ପତର୍ ବନାମା, ଆଉ ଯେ କାଣା କାଣା କରମି ତ ଦିନ ଭର୍ ସେୟାର କରମି ଆପଣମାନକର୍ ସାଙ୍ଗେ। ତ ସକାଲୁ ପାଇଲେ ରନ୍ଧା ବଢ଼ା, ଟିଫିନ୍ ପତର୍ ଇଥି ଏକା ଦିନ ପଲେଇ ଯାଉଛେ ପୁରା। ଉଠବେ ବୋଇଲେ ଆମର୍ ମାହେଜି ଜୀବନ ମାନେ ହେଟା ଏକା, ସକାଲୁ ଉଠବେ, ରନ୍ଧା ବଢ଼ା, ଆଗ ଟିଫିନ୍ କାଣା କରମୁ, ତାପରେ କାଣା ରାନ୍ଧମା, କାଣା କର୍ମା, ଏନ୍ତା କରି କରି ଦିନଟା ପଲେଇ ଯାଉଛେ। ତ ଚାଲୁନ୍ ରହୁନ୍, ଆଜି ଦିନ ଭର୍ ଫେର୍ କାଣା କାଣା କରୁଛେ ସେୟାର କରୁଛେ ଆପଣମାନକର୍ ସାଙ୍ଗେ। କିଏ ଆନେ ବୁଆ, କେତେ ମହଙ୍ଗା କରଛନ୍ ଯେ ଗନୁଛନ୍। ଦିଅ ମାଖନ୍ ଫୁଲ୍ ଦିଅ, ଆର୍ ଟିକେ ଦିଅ, ଆର୍ ଦୁଇଟା ଦିଅ, ଦିଅ। ମାଖନ୍ ଶାଗ୍ ଦିଅ, ମାଖନ୍ ଶାଗ୍। ମାଖନ୍ ଫୁଲ୍‌କେ ଗନି ଗନି କରି ଦଉଛନ୍। ଆମର୍ ମାଖନ୍ ଡିର୍ ଯେ ଫୁଲ୍ ବି ନି ଫୁଟବାର୍। 17, 18, 19, 20। ତ ଏଇଟା ଦେଖୁନ୍, ଏଇଟା ରୁଟି ଖାଇବାର୍ ଲାଗି ମାଖନ୍ ଫୁଲ୍ ଭାଜି ଦଉଛେଁ। ଆଉ ଉଇଲ୍, କଞ୍ଚା ମିର୍ଚା ଆଗ ପଝି ଦେନି ସୁର୍ଷୋ ଟିକେ ଦେଇକରି, ତାପରେ ହେଟା ଉଇଲ୍, ପାତଲଘଣ୍ଟା ଆର୍ ମାଖନ୍ ଫୁଲ୍ ସବୁ ଦେଇକରି ଥରେକେ ଏଟା ଭାଜି ଦେ। ଉଇଲ୍‌କେ ଟିକେ ଆଗ ଭାଜି ଦେଇଛି। ମାଖନ୍ ଫୁଲ୍‌ର ପାଏନ୍ ବାହାରିଛି, ହେଥିର୍ ଲାଗି ହାଇ ସିମ୍ କରିଦେଇଥିଲି। ଆଉ ଯେ ନୁନ୍ ଟିକେ ଦେଇଦେମା, ଆଉ ଯେ ମ୍ୟାଗି ମସଲା ଟିକେ ଦେଇଦେମା, ଆଉ ଫେର୍ ଘାଣ୍ଟି ଦେମା। ଆମର୍ ମାଖନ୍ ଫୁଲ୍ ଭଜା ହେଇଗଲାନି, ବେଲେ ସିମ୍‌କେ ହାଇ କରିଦେଇଥିଲି, ବେଲେ ମାଖନ୍ ଫୁଲ୍ ନି ହେଲେ ପାଏନ୍ ଜହ ବାହାରିବା, ହେଥିର୍ ଲାଗି। ବେଲେ ପାଏନ୍ ନାଇଁ ବାହାରେନି, ଉଇଲ୍ ବି ଆଗ ଭାଜି ହେଇଯାଇଥିଲାନି, ତ ସେଥିର୍ ଲାଗି ତ ରେଡ଼ି ହେଇଗଲାନ ଆମର୍ ମାଖନ୍ ଫୁଲ୍ ଭଜା। ଇହାଦେ ଇଟା ବନେଇ ଦେଇଛେଁ, ଆମର୍ ସୋୟାବିନ୍ ରାଇସ୍ ବନେଇ ଦେଇଛେଁ, ମୁନିର୍ ଲାଗି ଖାଇକରି ଯିବା। ତାହାକେ ଏନ୍ତା ସାଧା କରିକରି ବନେଇଦେବ ବେଲେ ଖାଇସି, ସେଥିର୍ ଲାଗି ଏଟା ମିଲ୍ ମେକର୍ ଦେଇକରି ବନେଇ ଦେଇଛେଁ। ଆଉ ଯେ ଆମର୍ ସାଲାଡ୍ ବନେଇ ଦେଇଛେଁ, କାକେର୍ ତୁଲି ଆନିଥିଲୁ ଯେନ୍ଟା, ଏଟା ଇହାଦେ ରୁଟି ପରଟାରେ ବି ଖାଇବେ, ଆଉ ଯେ ଇଟା ଛୁଆ ବି ଖାଇକରି ଯିବା। ତ ଏଇଟା ହେଇଗଲାନ ଭାତ୍, ଗରମ ଗରମ ଅଛେ। ଦେଖୁନ୍, ଏଇଟା ସକାଲୁ ସକାଲୁ ଶାଢ଼ୀ ଆନଲେନ, ଆଉ ଆମର୍ ନୂଆଖାଇ ଲାଗି ଆର୍ ପୋଜୁତିଆର୍ ଲାଗି। ଏଇଟା ତ ନୂଆଖାଇ ଲାଗି ବେଶୀ କରି ଘିନା ବିକା କରବେ ଯେନ୍ ମାନେ ପିନ୍ଧସନ୍। ବଏଲେ ନିକେ ଇନ କଥା ପଡ଼ିଥିଲା ଇ ଅନଲାଇନ୍ ତାମାନେ ବିକବାରଟା ଆଉ ସାଧାଟା। ଇ ତ ବହୁତ ବଢ଼ିଆ ବଢ଼ିଆ ଶାଢ଼ୀ ମାନେ ଆନସନ୍, ଆମେ ତାକର୍ନୁ ରଖସୁଁ, ବିଚରା ଉଧାର ବାଡ଼ ବି ଦେସନ୍, ତାମାନେ ଯାର୍ ସୁବିଧା ଅସୁବିଧା, ଆରୁ ଯେ ନଗଦ ଘିନଲେ ବି ଦେସନ୍, ଯେନ୍ତା କରି ବି ଦେଲେ ପୁରା ବଢ଼ିଆ କରି ଦେସନ୍। ତ ବଢ଼ିଆ ବଢ଼ିଆ ଶାଢ଼ୀ ମାନେ ଆନିଛନ୍। ଆଉ ଯେନ୍ ମାନେ ଘିନବେ ବଏଲେ କମ୍ ଦାମର ଶାଢ଼ୀ ବି ଅଛେ, ଯେନ୍ ବିନା ଧଡ଼ି ବାଲାଟା, ଯେନ୍ଟା କି ସମସ୍ତେ ଆର୍ କାଣା ବଡ଼ ଶାଢ଼ୀ ଘିନବେ କେଁ, କିଏ କଟନ୍ ଶାଢ଼ୀ ବି ଘିନବା, କିଏ ଇଟା ବି ଘିନବା ନୂଆଖାଇକେ। ଏବେ ତ ଗୁଟେ ଫେସନ୍ ହେଇଗଲାନ, ସମ୍ବଲପୁରୀ ସମସ୍ତେ ତାମାନେ ପିନ୍ଧୁଛନ୍, ଟ୍ରେଣ୍ଡରେ ପୁରା ଚାଲୁଛେ। ତ ଇଟା ଆନିଛନ୍ ଆମର୍ ଇ ଘରକେ, ଘରକେ ବଏଲେ ଆନସନ୍ ସବୁଦିନ। ବଏଲେ ଇଟା ସବୁ ଆମେ ଦେଖା ଦୁଖି କରୁଛୁଁ ଶାଢ଼ୀ, ଆର୍ ଇନ ନିକେ ବହୁତ ବଢ଼ିଆ ଜିନିଷଟେ ବତଉଛନ୍। ଦେଖୁନ୍ କେନ୍ତା ଠକେ ନି ପଡ଼ବେ। ବଏଲେ ଦେଖ, ଅନଲାଇନ୍‌ରେ ନିକେ ଇ ବଡ଼ ବଡ଼ ଶାଢ଼ୀ ମାନେ କମ୍ ଦାମରେ ବତଉଛନ୍, ଆଉ ଯେ ଯଦି ମଗାବେ ଅନଲାଇନ୍ ସେମାନଙ୍କର୍ ନିକେ, ଯଦି ସେ ନମ୍ବରରେ ମଗାବେ ବଏଲେ ବୋଲଛନ୍ କି ନାଇଁନ, ଇଟା ଷ୍ଟକ୍ ସରିଯାଇଛେ ବୋଲଛନ୍। ତାପରେ ଫେର୍ ଯଦି ଘରକେ ଯେନ୍ ମାନେ ବି ଯେନ୍ ଏଡ୍ରେସ୍ ଦଉଛନ୍, ଗଲେ ବି ନିକେ ସେନ ଷ୍ଟକ୍ ସରିଯାଇଛେ, ଅଲଗାଟା ନେବ ବୋଲେ ନିଅ ବୋଲଛନ୍। ବୋଲେ କେନ୍ତା ଠକ ବୁଦ୍ଧି ମାନେ କରୁଛନ୍। ତ ମୁଇଁ ହେନ୍ତା ବୋଲିକରି ନି କହେବାର୍, ବାକି ନିକେ ହେନ୍ତା କାମ୍ ନି କରବାର୍। ଯେନ୍ଟା ଗୁଟେ ଦାମ୍ କରବେ କରବେ, ବିଚରେ ଯେନ୍ ମାନେ ବୁଲଉଛନ୍ କମ୍, ତାମାନେ ଯେନ୍ ମାନେ ଛୋଟ୍ ବେପାରୀ ମାନେ, ସେମାନଙ୍କର୍ ଲାଗି ବହୁତ କ୍ଷତି ହଉଛେ ବି। ଆଉ ବିଚରେ ବେପାର କରୁଛନ୍ 2 ପଇସା ପାମୁ ବୋଲିକରି। ତ ଇଟା ବଢ଼ିଆ ବଢ଼ିଆ ଶାଢ଼ୀ ମାନେ ଅଛନ୍ ବୋଲେ ହେଥିରର୍ ଲାଗି ମତେ ତାମାନେ ଆମେ ଦେଖଲୁ ଆର୍ ଆମେ ବି କହେଲୁ, ଏତେ ଦାମ୍ କେନ୍ତା ବୋଲୁଛ, ଇଟା ତ ଏତେ ଦାମ୍ ବୋଲୁଛୁଁ, ହେଥିରେ ତ ସମସ୍ତଙ୍କର୍, ଆମର୍ ମାନଙ୍କର୍ ସବକର୍ କ୍ଷତି ହଉଛେ ବୋଲଛନ୍ ଆର୍ କହୁଛନ୍। ତ ଯେନ୍ ମାନେ ଯଦି ଚାହେଁବେ ବୋଲେ ମତେ କମେଣ୍ଟ, ଶାଢ଼ୀ ଯଦି ତାକର୍ ଭୁଲିଆନୁ, ଆମର୍ ଇ ଭୁଲିଆନୁ ରଖିବେ ବୋଲେ ମତେ କମେଣ୍ଟ କରବେ, ମୁଇଁ ନମ୍ବର ଦେଇଦେମି, ତାକର୍ ସେ ନେଇଦେବେ ପୁରା ଘରକେ, ବଢ଼ିଆ ଦାମରେ ବି ଦେସନ୍ ଆରୁ ଭଲ୍, ତାମାନେ ଭଲ୍ ଶାଢ଼ୀ ମାନେ ବି ଆନସନ୍। ତାପରେ ଆଉ ଭିଡ଼ିଓ ନାଇଁ କରିନ। ଇଟା ରାତିରେ ଡାଇରେକ୍ଟ ପଲେଇ ଆଇଲି। ତ ମହେଶ ଘରେ ଆଇଲେ, ମହେଶ ଆର୍ ପ୍ରଜ୍ଞା କରି। ତ ରାଖୀ ପୁନି ଅଛେ, ଇ ଭିଡ଼ିଓଟା ରହିଯାଇଥିଲା, ହେଥିର ଲାଗି ନି ଦେଇ, ଆଗରୁ ଏ ଭିଡ଼ିଓ ମାନେ ଦେଇଦେଲି, ଲେଟ୍ ହେଇଯିବା ବୋଲିକରି। ବଏଲେ ଇଟା ରାତିରେ ହେଟା ଆମେ ପନିର୍ ଆଉ ଯେ ଇଟା କରି ଟିକ୍କା କରୁଛୁଁ, ଯେନ୍ଟା କି ତାୱା ଭଜା, ବଏଲେ ତାୱା ପୁଡ଼ା ହେନ୍ତା କରିକି ଏଇଟା ବନଉଛୁଁ ପୁରା ସ୍ପେସିଆଲ୍ କରି। ଆଜିକା ସମସ୍ତେ ଅଛନ୍ ଯେ ଛୁଆମାନେ, ତ ଆର୍ ବଢ଼ିଆ ପୁରା ହେଇଥିଲା। ଆଉ ତାୱାରେ, ଆଉ ଇଟା ନୂଆ ତାୱାଟେ ମୁଇଁ ବି ଆନିଛେ, ଯେନ୍ଟା କି ଦୋସା ତାୱା, ସେଥିରେ ନି ସବୁ କରି ହଉଛେ, ଚକେଲ୍ ବି କରି ହଉଛେ, ଆଉ ଯେ ଆମର୍ ଇଟା ବି ବନେଇ ହଉଛେ।